ଜିନିଷଟା ଆସିଛେ, ସେନି ଆମେ ଦେଖକେ ଯାଉଛୁ। ମିକୁ ମାଣିକିଆକେ ଦେଖ ଟିକେ। ଜୁହାର, ଜୁହାର, ଜୁହାର। ଆମର୍ ଗାଁ ହେଟା କିଟା ଆସିଛେ, ଚଲ ଦେଖବା, ଚଲ। ଦେଖବା ଚଲ, ହାଇ, କିଟା ଅଛି, ଏତେ ବଡ଼ ଜିନିଷଟା ଏଇଟା। ଦେଖ ତ, ହାଇ, ଏତେ ଦୂର ଅଛି, ନାଇଁ ଦେଖେଇ ପାରୁଛେ, ନା ଯିବେ। ପାଖରେ ଯାଇକରି ଦେଖବା ଚଲ। ଦେଖବାର ତ ଏଟା କେତେ ବଡ଼, ଉଟ୍ଟା କେତେ ବଡ଼, ଏତେ ବଡ଼। ଦେଖ ତ, ମୋଠୁ ବି ଦମେ ଲମ୍ବା ଅଛି ଏଟା। ठीक है। ଦେଖବାର ତ କେତେ ଲମ୍ବା ଅଛି ଉଟ୍ଟା, ପୁରା ଏତେ ଲମ୍ବା ଅଛି ଉଟ୍ଟା। ଏଟା ଦେଖ, ତୋକେ ବି ଗିରି ସାଥ। ଏଟା ଦେଖ ଲାଲା ଭାଇ, ତାଙ୍କ ସାଙ୍ଗରେ ଯୋଉ ଭିଡିଓ ବନେଇଥିଲି ମୁଇଁ। ଏକା ଦେଖ ତ ସବୁ ବଚ୍ଚା ଗ୍ୟାଙ୍ଗ ଗାଡି ଅଛନ୍, କେତେ ବଡ଼ ଉଟ୍ଟା। ସବୁକାଠୁ ଲମ୍ବା ଉଟ୍ଟାଟି। ଆଉ ଗୁଟେ ସାନ ଉଟ୍ଟା ସେଇଆଡେ ଯାଇଛି। ଆଉ ଗୁଟେ ସାନ ଉଟ୍ଟା ସେଇପଟେ ଯାଇଛି, ସେଇ ଆଡେ। ଦେଖ ତ କେତେ ଲମ୍ବା ଗୁଡ ଗା ତାର, ଦେଖ ତ କେତେ ଲମ୍ବା। ଏଟା ତାର ପେଟ ତଳୁ କେଜାଣି ଗଳି ଗଲେ ବି କିଛି ନାଇଁ ହେ, ସେମିତି ଉଟ୍ଟା ଏଟା। अबे साले। ଦେଖ ତ ଉଟ୍ ଇନା ଟିକେ ଖାଉଛନ୍ ଧାନ। ଇନା ଚାଲଲେ ଆମର୍ ସାହି ବାଟେ। ଇନା ଚଲ ଯିବା ଆମର୍ ସାହି ଆଡେ ଦେଖା ହବା। ଦେଖ ତେବେ ଉଟ୍ଟା ଆଡେ ଆସିଛେ, ଦେଖ ତେ ଏଟା। ପୁରା ସାମନାରୁ ଦେଖେଇ ଦଉଛେ ଏଟା ଉଟ୍ଟା। ଦେଖିପାରୁଥିବେ ଏଟା। ଆମେ ତ ଦେମୁ ନାଇଁ ଇଏ। ଦେଖ ତ କେତେ ବଡ଼ ଉଟ୍ଟା ଏଟା। ଆଗାଡ଼ ଟିକେ ଦେଖେଇ ଦଉଛେ। ଦେଖ ତ ଏଟା କେତେ ବଡ଼ ଉଟ୍ଟା। ଟିକେ ଭାଇ ମାନକେ ପଚରାଇବା କାଇଁରୁ ଆସିଛନ୍? କାଇଁରୁ ଆସିଛ ଟିକେ କହିବ? କାଇଁରୁ ଆସିଛ? ବନାରସ। ବନାରସ। କେତେଟା ଅଟୋ ଆସିଛି? କେତେଟା ଅଟୋ ଆସିଛି? କେତେଟା ଅଟୋ ଆସିଛି? ଦୁଇ ତିନିଟା। ତିନିଟା। ତିନିଟା ଅଟୋ ପୁରା ଆସିଛି କହୁଛନ୍ ଭାଇ ମାନେ। ତାହେଲେ ଏଇଠି ଭିଡିଓ ବନ୍ଦ ହେଲା ଆଉ। ଆଉ ଥରେ ନେକ୍ସଟ ଭିଡିଓରେ ଦେଖା ହବା। ବାଏ ବାଏ। ଆମର ଘର ପାଖରେ ଉଟ୍ଟା ତ ପଳେଇ ଆସିଛି, ଆଉ ଥରେ ଯଦି ଆସିବା ହେଲେ ନେକ୍ସଟ ଭିଡିଓ ଦେଖା ହବା। ବାଏ ବାଏ, କଟି କଥା ଟିକେ। बाय बाय, टाटा, गुड बाय।